I'd like to invite first the chief organizers of this event, Mr. Premchand Baikaru. ସେ ଆସିବେ ଏବଂ ଆଜି ଅର୍ଗାନାଇଜ କରବାର ବି, the importance of organizing this event is to felicitate them. So very proud moment for all of us. ମୁଁ ସେମାନଙ୍କୁ ମଧ୍ୟ ଅନୁରୋଧ କରିବି, ବିଶିକେଶନ ବାଗ ସାର୍ ଆସି ସେ ଆସନ ଗ୍ରହଣ କରିବା ହେବେ and part and parcel of commentary panel, and now he has received one another feat. Mr. ସେ OCA panel ଅମ୍ପାୟାରସିପ୍ ବି ଅଲରେଡି ତାଙ୍କ ନାଁରେ ଗୋଟେ ସେ ବହୁତ ବଡ଼ ଟ୍ୟାଗ ଲାଗିଛି, ତାଙ୍କୁ ବି ଆମେ ସମ୍ମାନିତ ବି କରିବୁ। ଏବଂ ତତ୍ସହିତ I would like to invite to be here Sinha sir, ସେ ବି ଆସି ଆସନ ଗ୍ରହଣ କରିବା ହେବେ। ସିହ୍ନା ସାର୍ ଆଏଙ୍ଗେ। ଆମେ ଫେଲିସିଏସନ ପର୍ବକୁ ବର୍ତ୍ତମାନ ଖୁସି ତ ନିହାତି ମୁଇଁ ବି ଅଛେ, କିନ୍ତୁ ମୋର ଟିକେ ଅଧିକା ଆଶା ଅଛି ଇନ୍ ଭବିଷ୍ୟତରେ ଯେ ଖାଲି ଇ ଲେଭେଲରେ ନି ରହିକିନା କେନ୍ତା କିନା BCCI level, international match ସେମାନେ କରବେ। ଆର୍ ଆମେ ସିନା ଚଉଡ଼ା କରି କହିପାରମୁ ଯେ ଆମର ଫ୍ରେଣ୍ଡସ୍ ମାନେ ଯାଇକିନା ଏତେ ବଡ଼ ମ୍ୟାଚ୍ରେ ବି ଅଫିସିଏଟ୍ କରୁଛନ୍, ତ ସେଟା କେନ୍ତା କରି ଆମେ ଗୌରବ ଅନୁଭବ କରମୁ। ଆଉ ମୋର୍ ଜଣକର ଆଶା ନାଇଁ ସେ, ଏଟା ଯେତେ ବି ଆମର ଫ୍ରେଣ୍ଡସ୍ ଅଛନ୍, ସବୁ ଫ୍ରେଣ୍ଡସ୍ ନିହାତି ଭାବରେ ସେ ଆଶା ରଖିଥିବେ ଦୁଇ ଜଣ ବନ୍ଧୁ ଠାରୁ। ଆଉ ନିହାତି ଆମେ ଆଶା ରଖୁଛୁ ଯେ ଆଗକେ ତାଙ୍କର ଉଜ୍ଜଳ ଭବିଷ୍ୟତ ରହୁ, ଆଉ ଇ କ୍ଷେତ୍ରରେ ଆଗକେ ବଢୁନ୍। ଆଉ ମୋର ବଡ଼ଦାଦା ମାନେ ଏଜ୍‌ରେ ହୁଏତ ମୁଇଁ ସବକରନୁ ମ୍ୟାକ୍ସିମମ୍ 10-12 ବର୍ଷ ତଲର ଲୋକ ହେ, କିନ୍ତୁ ଆଜି ଇ ମଞ୍ଚକେ ଯେନ୍ ପ୍ରକାର ମକେ ତାର ମାନେ କି ସମ୍ମାନିତ କରାହେଲା, ଇ ମଞ୍ଚକେ ଆସବାର ମୌକା ମିଲଲା, ମୁଇଁ ବହୁତ ଖୁସି ହେ। ଆଉ ଗୋଟେ ଅର୍ଗାନାଇଜର ଆଉ ଗୋଟେ କମେଣ୍ଟେଟର ଭାବରେ ମୁଇଁ ଆମର ବୋଡ଼ିଙ୍ଗ ଅଞ୍ଚଳରେ ଜଣାଶୁଣା ହେ। ଆଉ ଫୁଟବଲ OC, ମାଫି ଚାହୁଁଗା, FAO ଗୋଟେ ଛୋଟିଆ ସଦସ୍ୟ ହେ, ଲେଭେଲ 8 ଜଷ୍ଟ କ୍ଲିୟର କରିଛେ ଏବେ। ଆଉ ଆଗାମୀ ଦିନରେ ଆପଣମାନଙ୍କର ଯଦି ହାତ ମୋର ସର ଉପରେ ଥିବା, ନିଶ୍ଚିତ ଭାବରେ ଆଗକେ ବଢ଼ବାର ମୋର ପ୍ରୟାସ ଅଛେ। ଆଉ ବିଶେଷ କିଛି କହିବି ନାହିଁ। United we stood, bonded by friendship. ଆଉ ଯେନ୍ତା ଆଗାମୀ ଦିନରେ ଆର୍ ସମସ୍ତେ ଏକତ୍ରିତ ହେଇକରି ଆର୍ ଯେନ୍ତା ମିଶି ପାରମା ଆଉ ନିଜର ନିଜର ସେୟାର ରଖମା ବେଲେ ଆର୍ ବହୁତ ଖୁସ ଲାଗବା। ମୁଇଁ ପହଲାରୁ ପ୍ରକାଶ ଦାସ ସାଙ୍ଗେ ବହୁତ ଦିନରୁ ଜଡ଼ିତ ଅଛେଁ। ମ୍ୟାକ୍ସିମମ୍ ହେଇଯାଇଥିବା, ମକେ ଯେତେବେଲେ 18-19 ବର୍ଷ ଚାଲୁଥିଲା, ସେତେବେଲୁ ମୁଇଁ ମାଇକ୍ ଧରି ଆସୁଛେଁ। ଆଉ ପ୍ରକାଶ ଦା ସେତେବେଲୁ ମକେ ବେଶୀ ଆଗେ ବଢ଼େଇଛନ୍। ଆଉ ଆଜି ବି ସେ ମୋର୍ ସାଥେ ଅଛନ୍। ନିଶ୍ଚିତ ଭାବରେ ଆଉ ସମୟର ବହୁତ ଅଭାବ ଅଛି। ଆଉ ମୁଇଁ ଏତ୍କି ରହିବି, ଏତ୍କି କହିବି। ମାଇସେଲ୍ଫ ମନୀଷ ଧରୁଆ ଫ୍ରମ୍ ବୋଡେନ ଟୁଟୁପଡ଼ାରୁ। जी हाँ, धन्यवाद मुझे बात रखने के लिए। आज फ्रेंडशिप मिलन समारोह, हालांकि ऑर्गेनाइजर और यहाँ पे बड़े बड़े एम्पायर लोग भी हैं, OCA से आए हुए हैं, उन दोनों को भी बहुत बहुत धन्यवाद देना चाहूँगा। लेकिन साथ में जो आज एक बहुत दिनों से सोच रखे थे हमारे सीनियर लोगों से कि आज एक फ्रेंडशिप मिलन समारोह होगा, एक डेट रखा गया था आज संडे को दिन। हालांकि सब लोग अपने अपने काम में बिजी रहे थे, उसके पश्चात आज सभी ने टाइम निकालकर इस फ्रेंडशिप मिलन समारोह मुलावासा में रखा गया। बहुत ही अच्छा मित्रता दिवस रहा है। तो निश्चित तौर पे सभी को धन्यवाद कहना चाहूँगा। और मैं उमादेव नागेश, छेलडोंगरी गोहरापदर से बिलोंग करता हूँ और सभी को इस कार्यक्रम के लिए बधाई देता हूँ। और आगे ज़्यादा न कह के बात को विराम यहाँ पे देना चाहूँगा। धन्यवाद एवरीबॉडी। हमारा फ्रेंडशिप मिलन था पहले वर्ष, जो इससे पिछले वर्ष से हम लोग सोचते आ रहे थे कि हम लोग का एक मिलन समारोह कब पूरा हो, तब जाके एक वर्ष के इंतजार के बाद एक बढ़िया एक माहौल और एक अच्छा दिन, आज शुभ मुहूर्त निकल करके सामने आया है। तो मैं ग्राम छेलडोंगरी से नरोत्तम सिन्हा हूँ, नाइट मैच का ऑर्गेनाइजर भी हूँ और एक छोटी मोटी अंपायर भी रहता हूँ और कमेंट्री भी करता हूँ। जी हाँ, तो आज इस मंच पर, बड़ा मंच पर आज बोलने के लिए मिला है, तो बहुत गौरव की बात है। इस बीच में हमारे दो OCO panel के एक उभरते दो सितारे, आज हमारे बीच दो बड़े स्टार को हम सभी को देखने को बीच में मिला है। उनको दोनों को, आप दोनों को बहुत बहुत दिल से मुबारकबाद, धन्यवाद, बधाई। आगे चल के और जो इंटरनेशनल लेवल तक के पहुंचे, ये हमारा देखने का एक उम्मीद रहेगा आप सभी के लिए। धन्यवाद। ଉପସ୍ଥିତି ଯେନେ ଜାହିର କଲେ, ସେଥିର୍ ଲାଗି ଆଉ ଥରେ ବହୁତ ବହୁତ ଧନ୍ୟବାଦ ଦେବି। ଆଉ ଧନ୍ୟବାଦ ଦେବି ଆଜି ଯେନ୍ ଆମର ମଞ୍ଚରେ ମଞ୍ଚାସୀନ ହେଇଛନ୍ ଆମର OCA ପ୍ୟାନେଲର ଦୁଇଟା ଏମ୍ପାୟାର, ଆମର ବିଶି କିଶନ ସାର୍ ଆଉ ପ୍ରକାଶ ଦାଦା, ଉପସ୍ଥିତ ମଞ୍ଚରେ ମଞ୍ଚାସୀନ ମୋର ପାର୍ଟନର ଗଣେଶ ପୋଡ଼ଜୀ, ପ୍ରେମଚାନ୍ଦ ବୈଠାରୁ ଦାଦା, ସୁଜିତ ଭାଇ ଆଉ ନରୋତ୍ତମ ସିହ୍ନା ସାର୍, ଆଉ ସ୍ପେଶାଲ thanks କହେବି ଆମର ମଲ୍ଲିକ ଆଜ୍ଞାକେ, ଯେ ଅତି ବ୍ୟସ୍ତତା ଟାଇମରେ ସେ ଆସଲେ, ଏନଟା ବହୁତ ବହୁତ ଟାଇମ ଦେଲେ। ଆଉ ମୁଇଁ ଜ୍ୟାଦା ଭାଷଣ ନାଇଁ ମାରେ। ମୋର୍ ନାଁ ହଉଛେ ମହମ୍ମଦ ଗୁଲାମ, ମୁଇଁ ନୂଆପଡ଼ା ଟେନିସ୍ ବଲ୍ କ୍ରିକେଟ ଆସୋସିଏସନର ମୁଇଁ ଜଏଣ୍ଟ ସେକ୍ରେଟାରୀ ଅଛେଁ। Thank you. ସମସ୍ତ ଏମ୍ପାୟାର, କମେଣ୍ଟେଟର, ଆଜି ଯେନ୍ ମତେ ଏ ମଞ୍ଚରେ ଡାକିକରି ଦୁଇ ପଦ କହେବା ଲାଗି ସୁଯୋଗ ଦେଇଥିବାରୁ ମୁଇଁ ତାଙ୍କୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆରୁ ଜ୍ୟାଦା ତ ନାଇଁ କହେ, ମୁଇଁ ଯେତେ ଗର୍ବ ମୁଇଁ ଅନୁଭବ କରିଛେଁ, ସିନାପାଲି ବ୍ଲକ ନୂଆପଡ଼ା ଜିଲ୍ଲାରୁ ବି ବହୁତ ଗର୍ବ କରସି ମୁଇଁ, ଯେହେତୁ ମୋର୍ ବନ୍ଧୁ ଜଣେ ବାଘ ସାର୍ ଅଛନ୍, ପ୍ରକାଶ ଦାଦା ସବୁବେଲେ ଆମର୍ ଅର୍ଗାନାଇଜର ସାଙ୍ଗେ ଆମକେ ସବୁବେଲେ ମାନେ ଶିକ୍ଷା ଦଉଥିସନ୍, ଓଡ଼ିଆରେ ଯେନ୍ଟା କହେସି, ମୁଇଁ ସେମାନଙ୍କୁ ଧନ୍ୟବାଦ ଦେବି। ତ ମୁଇଁ ଜ୍ୟାଦା ତ ନାଇଁ କହେ, ମୋର୍ ନାଁ ହଉଛେ ଗଣେଶ ପୋଡ଼ ଆର୍ ମୋର୍ ଘର ହଉଛେ ନୂଆମାଲପଡ଼ା। सुजीत सर अब कुछ बोलेंगे। हिंदी में बोले सर। हिंदी में क्या, उड़िया नहीं समझते? सुनना हिंदी में चाहते हो या उड़िया? उड़िया में बोलता हूँ, ठीक है? उड़िया में बोलो, वो समझ जाएगा। ସର୍ବପ୍ରଥମ ତ ନିହାତି କିଛି କହିବାର ପଡ଼ବା। ମଞ୍ଚରେ ମଞ୍ଚାସୀନ ଆମର ସର୍ବ ବୁଢ଼ା ଆଜ୍ଞା, ସିହ୍ନା ଆଜ୍ଞା, ତାରପରେ ଦାଦୁ ଖାନ ଜି, ଗଣେଶ ପୋଡ଼ ଜି, ଆମର ବାଘ ଆଜ୍ଞା, ପ୍ରକାଶ ପାତ୍ର ଆଜ୍ଞା, କିଛି ପହଚାନର ମୋହତାଜ ନାଇଁ ସେ। ଆମର ଆଜ୍ଞା BCCS ର ସେକ୍ରେଟାରୀ। ମୁଇଁ ହଉଛେଁ ସୁଜିତ କୁମାର ସରାଫ, ଗ୍ରାମ ହଉଛେ ଚିଚିଆ, କଳାହାଣ୍ଡି, ଗୋଲାମୁଣ୍ଡା ବ୍ଲକ। ଆରେ ଇଟା ଗୋଟେ ମୋକେ ଏନ୍ତା ଲାଗଲା, ଇଟା ବନ୍ଧୁ ମିଲନ ନାଇଁ ସେ। ଆମେ ଇ ପ୍ଲାନଟା ବନ୍ଧୁ ମିଲନ କରମୁ ବୋଲି କରି ବହୁତ ଦିନ ଆଗରୁ ଆମେ ଜଗିଥିଲୁ, କିନ୍ତୁ ଭଗବାନ ଯାହା କରନ୍ତି ପ୍ରାଣୀର ମଙ୍ଗଳ ପାଇଁ ବସନ୍। ଆମର ପାଖେ ମୁଁ ତ ବହୁତ ଗର୍ବ ହେଲି। ତ ଆଜ୍ଞାକେ ନାଇଁ ଜାନିଥି, ବାଘ ଆଜ୍ଞାକେ, ଦୁଇ ଲୋକର ଫଟୋ ଆସଲା। ମୁଇଁ ଫେସବୁକରେ ଦେଖିଲି, ମୁଇଁ ହ୍ୱାଟ୍ସଆପରେ ବି ଷ୍ଟାଟସ୍ ଚେକ୍ ନାଇଁ କରିଥାଇ। ହେଲେ ଷ୍ଟାଟସ୍ ମୁଇଁ ଫଟ୍ ସେ ସକାଳ ସକାଳ ଚେକ୍ କରିଥାଇ। ତାପରେ ମୋର ସାଙ୍ଗ ଗୋଟେ ଦେଇଥିଲା, ଛୋଟିଆ ପିଲାଟେ, ଭାଇ ଗୋଟେ, ଦେଖିଲି ଯେ ପ୍ରକାଶ ପାତ୍ର, ସାଙ୍ଗେ ଗୋଟେ ବାଘ ଆଜ୍ଞା, ବିଶି କିଶନ ବାଘ ଆଜ୍ଞା। ତାରପରେ ସାଙ୍ଗେ ସାଙ୍ଗେ ମୁଇଁ ଷ୍ଟାଟସ୍ ଲଗାଲି, ଦେଖିଲି ଯେ OCA ପ୍ୟାନେଲରେ ସିଲେକ୍ଟ ହେଇଛନ୍ ଅମ୍ପାୟାର ଆଗରେ। ତ ଇଟା ଆମର ବନ୍ଧୁ ମିଲନ ନାଇଁ ସେ, ଇ ଦୁଇ ଜଣ ଅମ୍ପାୟାର ମହୋଦୟଙ୍କେ ଇଟା ହେଲା ସ୍ୱାଗତ ସମ୍ବର୍ଦ୍ଧନା ମିଟିଂଟା ଇଟା। ଆମେ ଯେତେ ପ୍ରୟାସ କରିଥିଲୁ, ଆଜକେ 2 ସାଲ ହେଇଯିବା। ପୋଡ଼ ଆଜ୍ଞା ବି ଜାନିଥିବେ, ଦାଦୁ ଖାନ ବି ଜାନିଥିବେ, ସିହ୍ନା ଆଜ୍ଞା ବି ଜାନିଥିବେ, ଆମର ପ୍ରେମ ଆଜ୍ଞା ବି ଜାନିଥିବେ। ତ ଇ ମୌକା ଆମକେ ନାଇଁ ମିଲିଥେଇ। ଇ କାଁ ବୋଲଛନ୍ ପାନି ଆଜ୍ଞା? ଆଜ୍ଞା, ଆଜ୍ଞା, ଆଜ୍ଞା। ଆମର ବୃନ୍ଦା ଭାଇ ତ କହିଲେ ବି ତାର କେତେ ହୁରୁ ବି ଥିବେ ମନେ ମନ। ତ ମୁଇଁ ମନେ କରବି, ଦିଲ ସେ ଚାହେବି, କାଁ କାଜେ କି ଆମେ ପ୍ରକାଶ ସଙ୍ଗେ ବହୁତ, ମୁଇଁ ହେଇଯିବା ନା 10 ବର୍ଷ ନାଇଁ କେ ପ୍ରକାଶ ଜଡ଼ିତ ଅଛେ। ପାନି ଆଜ୍ଞା ସଙ୍ଗେ ବି 8 ବରଷ ହେଇଗଲା, ମଲ୍ଲିକ ସଙ୍ଗେ ହେଇଗଲା ନା ମୋର 5 ବରଷ ପରା, ଦାଦୁ ଖାନ ସଙ୍ଗେ 4 ବରଷ ହେଇଯିବା, ପୋଡ଼ ଆଜ୍ଞାକେ ଦେଖି କରି ବି 3 ବରଷ ହେଇଗଲା, ଆଜି ଦେଖିଲି, ବୃନ୍ଦା ଭାଇକେ ବି ଦେଖି କରି 3 ବରଷ ଖଣ୍ଡେ ହେଇଗଲା, ଆମର ନାଗେଶ ଆଜ୍ଞାକେ ବି ଦେଖି କରି, ଆର୍ ବାକି ଯେତେ ଅଛନ୍ ସବୁ, ମନୀଷ ଭାଇକେ ବି 8 ବରଷ ହେଇଗଲା, ସେ ଆଜ୍ଞା ଆଟକେ ବି ଏଇ ବର୍ଷ ଦେଖୁଛେ। ତ ବହୁତ ଖୁସି ଲାଗଲା, ଯେହେତୁ ଆମେ OCA ପ୍ୟାନେଲରେ ଆମର ସାଙ୍ଗ ଗୁଟେ ପ୍ରକାଶ ଆଜ୍ଞା ଜୁଡ଼ିଛନ୍, ତାର ସଙ୍ଗେ ସଙ୍ଗେ ବାଘ ଆଜ୍ଞା ଜୁଡ଼ିଛନ୍। ଆମେ କହେମୁ ଯେ ଆମର ସାଙ୍ଗ ସାଥୀ ହେ, ଟିଭି ନେ ଦେଖବାକେ ବି ଯଦି ଗୌରବ ମିଲବା। ପାନି ଆଜ୍ଞା କହୁଥିଲେ, ସିହ୍ନା ଆଜ୍ଞା ବି କହୁଥିଲେ, ଆମେ ଟିଭି ନେ କେନ୍ତା କରି ଦେଖମୁ। ଆଜି ଏବେ OCA ପ୍ୟାନେଲରେ ଯିବେ, ଗୁଟେ କରବେ, କାଲକେ ରଣଜୀ କରବେ, ପରଦିନକେ ICC ର ବି ଟିକେ ଯଦି ଚେଷ୍ଟା କରବେ ବେଲେ ମିଲବା, ଯେନ୍ତା କି ଅନିଲ ଚୌଧୁରୀ ଆଜ୍ଞା କରିଥିଲେ, ଏବେ ଛାଡ଼ିଦେଲେ। ତ ସେଥିର୍ କାଜେ ଆମେ କେନ୍ତା କରି ଲଗନ ମୋକେ ପ୍ରକାଶ ଦେଇଥିଲେ, ପଢ଼ ଇଟା, ଇଟା ତମେ ବି ପରୀକ୍ଷା ଦେଇଯିବ ବୋଲି କରି। ଆଜି ମୋ କଥା ପଡ଼ଲା, ଇଟା କହି ଦଉଛେ। ହୁରୁ ବି ଥିଲେ, ସିଲେକ୍ଟେଡ ହେଲା କେ କଂଗ୍ରାଚୁଲେସନ ବେଲି ଲେଟ୍ ନେ ଯେ। ତମକେ ତ କହିଲି ହୋ ଏକ ବର୍ଷର ଆଗରୁ, ତମେ କେନ୍ତା ନେଇ ଟ୍ରାଏ କଲ? ତ ଏଇ ଜିନିଷ ସବକେ ମୌକା ନେଇ ମିଲେ। ଆସି ଖଟଖଟା ଥିବ ସେ ମୌକା, ଗୋଟେ ଥର ଦରବାଜା ଖଟଖଟା ଥିବ, ସେ ଭଳିଆ ଇ ଲୋକର ଦୁଇ ଲୋକର ଦରବାଜା ଫଟ ସେ ଖଟଖଟା ଲାରି ହେଇଗଲା। ଫାର୍ଷ୍ଟ ଆଟେମ୍ପ୍ଟ ନେ ଯଦି କ୍ଲିୟର କରବାଟା ଏତେ ସହଜ ନାଇଁ ସେ। ତମେ ଆମେ ଯେତେ ଶିଖିଥାଉ, ଯେତେ ଜାନିଥାଉ, ତ ମୁଇଁ ସେଥିର୍ କାଜେ ଆଟ୍ ଫାର୍ଷ୍ଟ କଂଗ୍ରାଚୁଲେସନ ଜଣାବି ଦୁଇ ଜଣକେ, ବିଶି କିଶନ ଆଜ୍ଞାକେ ଆର୍ ପାତ୍ର ଆଜ୍ଞାକେ। ବହୁତ ବହୁତ ଇ କଂଗ୍ରାଚୁଲେସନ ଆପଣ ମାନକେ, ଯେହେତୁ ସିଲେକ୍ଟ ହେଲେ OCA ପ୍ୟାନେଲରେ। ମୁଇଁ ଆରୁ କିଛି ନି କହେ ନା, ମୋର୍ ନାଁ ତ ଆଗରୁ କହିଦେଇଛେ, ସୁଜିତ କୁମାର ସରାଫ, ଗ୍ରାମ ହଉଛେ ଚିଚିଆ। ଛୋଟିଆ ଇଭେଣ୍ଟ ମାନେ ମୁଇଁ ବି କରସି ଅର୍ଗାନାଇଜର ଆକାରେ। ତ BCCS ଆଗରେ ସବୁ ଫିକା ପଡ଼ି ଯାଏସି। କି କ୍ୟା ବୋଲଛ? ସତ୍ କଥା, ସତ୍ କଥା। ବୃନ୍ଦା ଭାଇ, ସତ୍ କଥା କି ନାଇଁ? ତ ଆର୍ କି ସମୟକେ ଆମକେ ବି ଟିକେ ଧ୍ୟାନ ଦେବାର ପଡ଼ବା। ଆରୁ ଆଗକେ ବି ଆର୍ କହିବାର ଅଛେ ସବୁ। ମୁଇଁ ଅନୁରୋଧ କରବି ମଲ୍ଲିକ ଆଜ୍ଞା, ଆଗକେ କାର୍ଯ୍ୟକ୍ରମକେ ବଢ଼ାଇବେ। ବହୁତ ବଢ଼ିଆ, ସରାଫ ଜୀ। ବହୁତ thank. ଲାଷ୍ଟକେ, ଲାଷ୍ଟକେ। ବର୍ତ୍ତମାନ ମୁଁ ଅନୁରୋଧ କରିବି BCCS। ଗୋଟେ ଜିନିଷ କହିବି, ପ୍ରୋଗ୍ରାମଟା ଆମେ ଏତ୍କି ଦିନ କରମୁ କରମୁ ବୋଲି ଭାବୁଥିଲୁ। ଆକ୍ଚୁଆଲି ଆଜି ଯେନ୍ ପ୍ରୋଗ୍ରାମ ଅଛି ଆଜ୍ଞା, ସେଟା ଯେନ୍ ଆମେ ଗୋଟେ କନଫ୍ୟୁଜ ରହି ନେମରେ, ଆମେ ଦେମୁ କାଣା ବୋଲିକରି। ଇ ଜିନିଷ କେ ସୁଟ୍ ନି କରବ ନା, ଏଟା ମୁଇଁ ଯେନ୍ଟା କହୁଛେଁ। ସୁଟିଂ ନାଇଁ କରବ। ହଏ। ଫଟୋ ଖାଲି ଆବା ସାର୍। ତ ବିଲକୁଲ କିଛି ନାଇଁ। ଆମେ ଅଛୁ, ଆମେ ଅଛୁ ବୋଲଛେ। ଧନ୍ୟବାଦ। It will be an inspirational source that we are having today two dignitaries. ଆମେ ନିଜକେ ବି ପ୍ରାଉଡ ଫିଲ୍ କରୁଛୁ ନିଜେ ବି କି ଆମେ ଫେଲିସିଏଟ୍ କରିଛୁ। ଆଣ୍ଡ ଆମେ ସମସ୍ତେ ଖୁସି ହେବା କି there are 125 candidates, I think. 125 ଜଣ ଅଲଗା ଅଲଗା ଡିଷ୍ଟ୍ରିକ୍ଟରୁ ଥିଲେ। ସେ ମଧ୍ୟରୁ ଆମେ ଦି ଜଣଙ୍କୁ ଦେଖିଛୁ, ଯେଉଁମାନେ କି OCA panel, OCA ଦ୍ୱାରା ଅର୍ଗାନାଇଜ କରାଯାଇଥିବା ଏମ୍ପାୟାରସିପରେ କ୍ୱାଲିଫାଏ କରିକି ଆମ ଗହଣରେ ଅଛନ୍ତି। So, at first I would like to request Mr. Bishikishan Bag sir, ସେ କିଛି କହିବେ। ଆଉ ତାଙ୍କ ଏକ୍ସପିରିଏନ୍ସ ବିଷୟରେ, how was the journey, ସେ ବିଷୟରେ କିଛି କହିବେ and how the others will be inspired by them, ସେ ବିଷୟରେ ବି କିଛି କହିବେ। ଧନ୍ୟବାଦ ସାର୍। ମୁଇଁ କିଛି କହବା ଆଗରୁ ବୁଢ଼ା ରାଜାଙ୍କର ଆଶୀର୍ବାଦ ନଉଛେଁ। ଜୟ ବୁଢ଼ା ରାଜା। ସର୍ବପ୍ରଥମେ ଧନ୍ୟବାଦ ଦେବି ଏ ସିଙ୍ଗଜର ମାଟି ଏବଂ ଯେନ୍ ସେକ୍ରେଟାରୀ ଅଛନ୍ ପ୍ରେମଚାନ୍ଦ ଭଟ୍ଟାରୁ ସାର୍। ଆଜିକାର ଏଇ ବନ୍ଧୁତାପୂର୍ଣ୍ଣ ମିଲନର ମଞ୍ଚରେ ମଞ୍ଚାସୀନ ଥିବା ସମସ୍ତ ଅତିଥି, ଯିଏକି ମୋର ବନ୍ଧୁ ଆମର ପୁର ସାର୍, ତାଙ୍କର ନାଁ ଶୁଣିଥିଲି କିନ୍ତୁ ତାଙ୍କର ଦର୍ଶନ ମିଲଲା, ଏଥିରେ ନିହାତ ଖୁସି। ଆଉ ମୋର ଶ୍ୱଶୁର ଘର ବି ପୋଡ଼ ଏ, ବୋଇଲେ ସାର୍‌କେ କାଣା ହେବା ଯେ ମୁଇଁ ଅଲଗା କଥା ହେ। ତ ଆଉ ସମସ୍ତ ସାର୍ ମାନେ ଦେଖିଥିଲି, ଆଜ୍ଞା ବି ଦେଖିଥିଲି, ମୋର ବନ୍ଧୁ। ଆଉ ଇ ବୁଢ଼ା ରାଜା କପ୍ ସାଙ୍ଗେ ମୁଇଁ ବହୁତ ଦିନରୁ ଜଡ଼ିତ। ମୁଇଁ ବହୁତ ଦିନ ମୁଇଁ ଗୋଟେ ବି ଅର୍ଗାନାଇଜର ଥିଲି, ଯେନ୍ଟା କି ଆଜାଦ ହିନ୍ଦ କ୍ରିକେଟ କପ୍, ଆପଣମାନେ ଶୁଣିଥିବେ, ଟିକରାପଡ଼ାରେ ମୁଇଁ ଏକଲା କରୁଥିଲି ସେଟା। ଆଉ ମତେ ଦେଖି ଆସବାକେ ବହୁତ ମନ ଥିଲା, କିନ୍ତୁ ଏମିତି ଗୋଟେ ହେଲା ଯେ ଆର୍ ଗୋଟେ କଥା ମୁଁ ଧନ୍ୟବାଦ ଦେବି ଆମର ଯେନ୍ ଡିଷ୍ଟ୍ରିକ୍ଟ ସେକ୍ରେଟାରୀ ଅଛନ୍ ସରୋଜ କୁମାର ସାହୁ, ତାଙ୍କର ହିସାବରେ ଏକା, ତାଙ୍କର ଆଶୀର୍ବାଦରୁ ଏକା ଆମେ ଦୁଇ ଲୋକ ସେ ଏନ ପଠେଇଥିଲେ ଏକ୍ଜାମ ପାଇଁ। ଗୋଟେ ବୁଢ଼ା ରାଜା କପ୍‌ର ବଡ଼ଟା ହେସି ଗା, ଦିନେ ଜିମା ଚାଲ। ସେମାନେ ଡାକିଥିଲେ, ତାଙ୍କେ ଇନଭାଇଟ୍ କରିଥିଲେ ଯେ ସେ ଫିଲ୍ଡରେ ହେଇଥିଲା ଆଜ୍ଞା, ଅଲଗା ଫିଲ୍ଡରେ। ତ ସେନେ ଆସିଲେ ମୁଁ ଆଶ୍ଚର୍ଯ୍ୟ ହେଇଗଲି, ଏ ବୁଆ ଏମିତି ବି ଗୋଟେ ଦୁନିଆ ଅଛି କେଁ ଭାବିଥିଲି ମୁଇଁ। ବୋଇଲେ ଏତ୍କି ଲୋକ ମୋର ଜୀବନ ଥି ମୁଇଁ ଦେଖିଥି। ବାରବାଟୀରୁ ବି ଡବଲ ଲୋକ ଥିଲେ ଗ୍ରାଉଣ୍ଡକେ ଯଦି ଦେଖ ବୋଇଲେ। ତ ସେନେ ଗୋଟେ ମକେ ଗୋଟେ ଜାଗ୍ରତ ହେଲା। ମୁଇଁ ବି ଅମ୍ପାୟାରିଂ କରୁଥିଲି ଆଜ୍ଞା ଆଗରୁ। ମୁଇଁ ବର୍ତ୍ତମାନ ମୋର ନାଁ ହଉଛି ବିଶିକେଶନ ବାଗ, ମୁଇଁ ଗୋଟେ ପିଟି ଶିକ୍ଷକ। ମୁଇଁ ଗୋଟେ ପିଟି ଅଛେ ହାଇସ୍କୁଲର। ଆଉ ମୁଇଁ ବର୍ତ୍ତମାନ ସ୍କୁଲ ଫେଡେରେସନ ଗେମର ଷ୍ଟେଟ ଲେଭେଲ ଅମ୍ପାୟାର ଅଛେ ହେନ, ସିଲେକ୍ସନ କମିଟି ମେମ୍ବର ବି ଅଛେ। ଅଲରେଡି ଆଗରୁ OCA member ବି ଥିଲି ଆର୍ ବର୍ତ୍ତମାନ ବି ଅଛେ ନୂଆପଡ଼ା ଡ୍ୟୁଜ୍ ବଲ। ତ ଲାଷ୍ଟକେ ମତେ ଗୋଟେ ଇଚ୍ଛା ଲାଗଲା ଯେ ମୁଇଁ କେନ୍ତା କରି ବୁଢ଼ା ରାଜା କପ୍‌ର ଗୋଟେ ଅମ୍ପାୟାରିଂ ଗୋଟେ ମକେ ମିଲବା, ବହୁତ ଇଚ୍ଛା ଥିଲା। ଆର୍ ଇଥର ମତେ ସିଙ୍ଗଲ କଲ୍ ଡାକଲେ ଆଜ୍ଞା, ଆଜ୍ଞା ସୁନାବେଡ଼ାରେ ଥିଲେ, ମୋର୍ ସାଙ୍ଗେ ସାଙ୍ଗ ମୋର୍ ବନ୍ଧୁ ସନ୍ତୋଷ କହିଲି, "ଚାଲ ଯିମା।" ମୋର୍ କାର ବାହାର କରି ସାଙ୍ଗେ ସାଙ୍ଗେ ଆସଲି। ଆର୍ ହେନେ ମୁକ୍ତି ଗଲି ଆର୍ ମୁଡ଼ିଆ ମାରିଦେଲି। ମକେ ନେକ୍ସଟ ମିଲଲେ ବି ଠିକ୍, ନାଇଁ ମିଲଲେ ବି ମୁଇଁ ସେନେ ପୁରା ଖୁସି ହେଲି। ଏଟା ଗୋଟେ। ଆଉ ମୋର୍ ଜୀବନ ବି ବହୁତ ସଂଘର୍ଷପୂର୍ଣ୍ଣ ଜୀବନ ହେ। ମୁଇଁ ଗୋଟେ ସ୍ପୋର୍ଟସମ୍ୟାନ ଥିଲି, ମୁଇଁ ବି କ୍ରିକେଟ ଖେଲୁଥିଲି, ବର୍ତ୍ତମାନ ତକ୍ ବି ଖେଲୁଛେଁ। ଆର୍ ରିସେଣ୍ଟଲି ଏବେ ଆମର ଭେଲା ଗାଁରେ ଯେନ୍ଟା କି ମ୍ୟାରେଜ ପର୍ସନ, ଲିଜେଣ୍ଡ ମାନଙ୍କର ଗେମ୍ ଗୋଟେ ହଉଛେ ଫ୍ଲଡ୍ ଲାଇଟ୍ ଟୁର୍ଣ୍ଣାମେଣ୍ଟ, 19, 20, 21 ମ୍ୟାରେଜ ପର୍ସନ। ସେନେ ବି ମୁଇଁ ଆମର ଟିମ୍ ନେଇକିରି ଯାଉଛେଁ, ଆମର ଟିକରାପଡ଼ାରୁ, ମୋର୍ ଘରଟା ଟିକରାପଡ଼ା ଏ। ଆଉ ହେନେ ଆପଣଙ୍କର ଖରିଆର ବରଗାଁ ଫରଗାଁ ସମସ୍ତେ ଯାଉଛନ୍, ଭଲ୍ ଅର୍ଗାନାଇଜ କରୁଛନ୍। ଭେଲା ଗାଁ ତ ଆପଣ ଶୁଣିଥିବେ ସମସ୍ତେ। ତାପରେ ଆଉ ମୁଇଁ ଆର୍ କାଣା କହେବି ଆଜ୍ଞା, ଯେନ୍ଟା ଚାଲୁଛେ ଭଗବାନଙ୍କର ଆଶୀର୍ବାଦ, ସେ ବୁଢ଼ା ଯାକର ଆଶୀର୍ବାଦ ଥାଉ, ଶ୍ରୀକୃଷ୍ଣ ଭଗବାନ ଆଶୀର୍ବାଦ ଥାଉ, ଆପଣମାନଙ୍କର ଭଲ ପାଇବାଟା ଥାଉ, ଆମେ ନିଶ୍ଚୟ ଆଗକେ ବଢ଼ମା, ଏଇଟା ମୋର ଆଶାର ବିଶ୍ୱାସ। Thank you, ଧନ୍ୟବାଦ। ଯେତେବେଳେ ବି ପ୍ରକାଶ ନାଁ ଉଠ୍ସି ବେଲେ କମେଣ୍ଟେଟର ହିସାବେ ଖାଲି ଓଡ଼ିଶାରେ ସୀମିତ ନାଇଁ, ବଲକି ଅଦର ଷ୍ଟେଟ୍‌ରେ ବି ଗୁଟେ ସବୁବେଲେ ପିପୁଲ୍ସ ଡିମାଣ୍ଡ କମେଣ୍ଟେଟର ବି ଆମେ କହିପାରମୁ। But now he has achieved something different than commentary. OCA panel umpire ସେ ବର୍ତ୍ତମାନ ହେଇସାରିଛନ୍ ଏବଂ ପ୍ରକାଶକେ କହବି କି how was his journey and how was his experience, କି ସେ କେନ୍ତା କରି ଆଚିଭ୍ କଲେ, ଟୋଟାଲ ଏକ୍ସପିରିଏନ୍ସ ଆଜି ଆମର ସମସ୍ତଙ୍କୁ ସେୟାର କରବେ and will inspire all of us. ଧନ୍ୟବାଦ ଧନଞ୍ଜୟ। ନିଜର ପରିବାର ପାଖେ କହବାରଟା ନିହାତି ଭାବରେ ଗୋଟେ ଅଲଗା ଲେଭେଲର ଗୋଟେ ପ୍ରେସର। ପ୍ରେସର ତ ହେନ୍ତା କିଛି ନାଇଁ, କିନ୍ତୁ ଯେନ୍ କଥା ମୋର ବନ୍ଧୁ ପଚରାଲେ, ଧନଞ୍ଜୟ ମଲ୍ଲିକ, ଆପଣମାନେ ଦେଖିଥିବେ କମେଣ୍ଟ୍ରି, ସେଟା ଫୁଟବଲ ହଉ, କ୍ରିକେଟ ହଉ, ସଙ୍ଗେ ଯେତେ ବି ବସିଛନ୍, ଯେନ୍ତା କି हमारे अजीज मित्र मिस्टर सिन्हा सर और हमारे दादू भैया, हमारे गणेश जी जो कि नवामालपड़ा के ऑर्गेनाइजर भी हैं और मेरे मित्र जो कि अभी ओसीए पैनल में इंडक्ट हुए हैं और साथ ही साथ हमारे दोनों अजीज मित्र श्रीमान सुजीत सराफ जी और नन अदर देन मिस्टर प्रेमचंद। क्या बताऊं, आप सभी को पता है इनके बारे में और जितने भी आप लोग हैं, आप सब परिवारजन हैं, कोई अलग नहीं है, सब एक साथ हैं। एक चीज ये है कि एम्पायरिंग के मामले में थोड़ा सा एक माइलस्टोन जरूर अचीव हुआ है, आगे बढ़ने की भी मौका जरूर मिल सकता है। लेकिन ये बात मैं कहना चाहूँगा, मैं पहले से भी एम्पायर था। 2020 से मैं नेशनल लेवल टेनिस क्रिकेट में, टेनिस क्रिकेट एसोसिएशन में एम्पायरिंग और कमेंट्री के लिए सिलेक्ट हुआ था। और thanks to TCAI, Tennis Cricket Association of India, जो लगा है, एक राष्ट्रीय स्तर का एक टैग लगा था, श्रेय जाएगा टीसीएआई को। और टीसीएआई के मेरे जो सफर में साथी थे, हमारे बैठारू जी थे, जब उड़ीसा टीम लेकर जाते थे तो मैं वहाँ ऑफिशियल के तौर पर जाता था। तो ये चीज है कि हमारे एरिया में टैलेंट की कोई कमी नहीं है। पहले के जमाने में बहुत सारे कमेंटेटर होते थे। हम लोग क्या है कि थोड़ा सा रिवोल्यूशन लाए, कमेंट्री में थोड़ा सा रिवोल्यूशन लाए। रिवोल्यूशन इस प्रकार मैं कहूँगा कि रिवोल्यूशन एक अलग चीज नहीं है, सेम ही चीज है, लेकिन उसको आप कितना लगन से, कितना मेहनत से, हमेशा जिस चीज में भी, स्पोर्ट्स हो चाहे आपका पर्सनल लाइफ हो, 3D हमेशा आपको मेंटेन करना पड़ता है, डिसिप्लिन, डेडिकेशन एंड डेकोरम। आपको श्रृंखला के साथ आपका लगन कितना है और साथ ही साथ किस तरीके से आप श्रृंखलित तरीके से अपनी दिनचर्या को आगे निकाल रहे हैं, वो सबसे बड़ी चीज है। ମୁଇଁ ଇ ଜାଗାରେ ଗୋଟେ କଥା କହବାକେ ଚାହୁଁଛେ, ସବକର ଭିତରେ ଗୋଟେ ଗୋଟେ ଟ୍ୟାଲେଣ୍ଟ ଛୁପିଛେ। ସେ ଟ୍ୟାଲେଣ୍ଟକେ ଆପଣ କେନ୍ତା କରି ଏଟା ପ୍ୟାସନ ହିସାବେ ଆପଣ ନେବେ। ଏଟା ଆମର ପ୍ରଫେସନ ନାଇଁ ସେ, ଆପଣମାନେ ଜାଣିଛନ୍, ଯେତେ ବି ଏନେ ବସିଛୁ, ସବକର ପ୍ରଫେସନ ଅଲଗ ଅଲଗ। କିଏ ଆମେ ସ୍ପୋର୍ଟସରେ ପଇସା କମାବାର ଲାଗି ନାଇଁ ଆସି, ସବୁ ଆସିଛୁ ପ୍ୟାସନ ଲାଗି। ନିଜର ଗୋଟେ ଗୋଟେ ଏଟା ନିଶା ହେ, ପେସା ନାଇଁ ସେ। ବାକି ନିଶାଟା ଆମର କେତେବେଲେ ପେସା ଉପରେ ହାବି ହେବା, ଯେତେବେଲେ ଆପଣ ଧୀରେ ଧୀରେ ମାଇଲଷ୍ଟୋନ ଆଗକେ ବଢବାକେ ଚାଲବେ। ଓସିଏଟା ଗୋଟେ, ଏଇଟା ଆମର ଲାଗି ଗୋଟେ ପ୍ରାରମ୍ଭିକ ମାଇଲଷ୍ଟୋନ ହେ। ମୁଇଁ ଧନ୍ୟବାଦ ଦେବି ଆମର district cricket secretary, District Cricket Association, ଆମର ରେସ୍ପେକ୍ଟେଡ ଭୈରବ ଦାଦାକେ, ଯେନ୍ଟା କି ଆମର ବନ୍ଧୁ ଋଷିକେଶନ ବାଗ ଆଗରୁ କହୁଥିଲେ। ସାର୍ ତ ବହୁତ କିଛି ମୋର୍ ବି ଏକ୍ସପିରିଏନ୍ସ ଅନ୍, ସିନିୟର ବି ଅନ୍, କିନ୍ତୁ ବୁଢ଼ା ରଜା କପ୍ ନିହାତି ଭାବରେ ଗୋଟେ ବଡ଼ ପ୍ଲାଟଫର୍ମ ହେ। ଆଜି ଯଦି ଲୋକଲୋଚନକେ ଆମେ ଆସିଛୁଁ, ହୁଏତ ଆମର ଟ୍ୟାଲେଣ୍ଟ ଅଲଗ ଗୋଟେ ଥାଇପାରେ, ଟ୍ୟାଲେଣ୍ଟ ସବକର ଥିସି, କିନ୍ତୁ ପ୍ଲାଟଫର୍ମ ଦେବାର ଲୋକ ସବୁଠାରୁ ବଡ଼ ଜରୁରୀ ମାନସି ମୁଇଁ ସେମାନକେ। ଯେତେ ବି ଆପଣମାନେ ଅଛନ୍, ଯେତେ ବି ମିତ୍ର ଅଛନ୍, ଯେନ୍ ଜାଗାକେ ବି ଆପଣମାନେ ଡାକସନ୍, ନିହାତି ମୋର୍ ଲାଇଫରେ ଗୋଟେ ଗୋଟେ ଆପଣମାନଙ୍କର ରୋଲ ଅଛି। ସେଟା ଚିଚିଆ ସୁଜିତ ସରାଫ ହଉ, 10 ବର୍ଷର ସମ୍ପର୍କ ଅଛେ, ସେଟା ସିହ୍ନା ସାର୍ ହଉ, ସେଟା 8-7 ବର୍ଷର ସମ୍ପର୍କ ଅଛେ। ଦାଦୁ ଖାନ ତ ମୋର୍ ପାର୍ଟ ଆଣ୍ଡ ପାର୍ସଲ, ମୋର୍ ଘରର ଲୋକ କହେଲେ କିଛି ଦୁଇମତ ନାଇଁ ନା। ଗଣେଶ ଭାଇ ବି ନିଜେ ଅର୍ଗାନାଇଜର, ଯେବେ ସେ ଅର୍ଗାନାଇଜ କଲେ, ପହଲା ଡାକଲେ, ମୋର୍ ବନ୍ଧୁ ପ୍ରେମ ଆର୍ ମୁଇଁ କରି ଯାଇଥିଲୁ। ଯାହା ବି ହେବା, ଆପଣମାନେ ଯେନ୍ତା ବସିଛନ୍, ଆମର ନୂଆ କେତେ ଅଛନ୍, ଯେନ୍ତା କି ଆମର ପୀତାମ୍ବର ଭାଇ ଅଛନ୍, ସେ ଗୋଟେ ଦେଖୁନ୍ ଆପଣ ଉପାନ୍ତ ଏରିଆରେ ସେ କମେଣ୍ଟ୍ରି କରି କରି ନିଜର ଗୋଟେ, ତାମାନେ ସୋସାଇଟିରେ ନିଜର ଗୋଟେ, ଏଇଟା ଗୋଟେ ଆମେ କଣ୍ଟ୍ରିବ୍ୟୁସନ ଦଉଛୁ। ଆପଣ ନାଇଁ ଭାବନ୍ ଯେ ଆମେ କିଛି ଜାଗାରେ କିଛି ସୋସାଇଟି ଲାଗି ଏଇଟା କରୁଛୁ, କିନ୍ତୁ ନିହାତି ଭାବରେ ଏଇ କଣ୍ଟ୍ରିବ୍ୟୁସନ ଗୋଟେ ଗୋଟେ ଆମର ରହୁଛି। ତ କିଏ କେନ୍ ହିସାବେ ଦେଇ ପାରୁଛେ ସେଟା ମାଇନା ରଖୁଛେ। ଯେନ୍ଟା ବି କରନ୍ ଆପଣମାନେ, ସେଇ ଡିସିପ୍ଲିନ, ଡେଡିକେସନ ଆର୍ ଡେକୋରମ ରଖନ୍, ନିହାତି ଭାବେ ଆଗକେ ଯିବେ। ଆଉ ଇ ଯେନ୍ ପ୍ଲାନିଂଟା, ଇ ଯେନ୍ ଗେଟ୍ ଟୁଗେଦରଟା ନିହାତି ଭାବରେ ଏଇଟା ପେଣ୍ଡିଂ ଥିଲା ବହୁତ ଦିନୁ। ଆଉ ଆଜି ଯେନ୍ଟା ଏଟାକେ ସଫଳୀଭୂତ କରିଛନ୍, ସେଥିଲାଗି ମୁଇଁ ଧନ୍ୟବାଦ ଦେବି ଆପଣ ସମସ୍ତଙ୍କୁ। ଖାସ କରି ଆମର ବିହାଇଣ୍ଡ the since ଯେନ୍ଟା କୁହାଯାଏସି, ବ୍ୟାକଗ୍ରାଉଣ୍ଡ, ଆମର ପ୍ଲେବ୍ୟାକ୍ ଯେନ୍ କରୁଛନ୍ ପଛାଡ଼େ, ପ୍ଲେବ୍ୟାକ୍ ସିଙ୍ଗର ଯେନ୍ତା ଲିପସିଙ୍ଗ କଲେ ଜଣେ କହୁଥିସି, କିନ୍ତୁ ଗାନା ଗାଏସି ଅଲଗା ଲୋକ। ଏଟା ହଉଛେ ଭାଷଣ ମାରୁଛୁ ଆମେ, କିନ୍ତୁ ପଛାଡ଼େ ଦୁଇ ଚାର ଲୋକ ଅଛନ୍, ଯେନ୍ ମାନେ ମତେ ବି ନାଇଁ କହିଥାଇ କି କେନ୍ତା ଆରେଞ୍ଜମେଣ୍ଟ କରିବେ। ମତେ ଇ ଲୋକ କହେଲେ ବୋଧେ ଭାବଲେ କି ଟିକେ ସରପ୍ରାଇଜ ଏଲିମେଣ୍ଟ ରଖମା ବୋଇଲେ, କିନ୍ତୁ ଜାନିଥିବେ ମୋର୍ ପାଖକୁ କୌଣସି ଜିନିଷ ଆପଣମାନେ ସରପ୍ରାଇଜ ରଖି ପାରନ୍। ବହୁତ ବହୁତ ଧନ୍ୟବାଦ ମୋର୍ ଯେନ୍ ସାଙ୍ଗସାଥି ଏଇଟା ମାନେ ଆରେଞ୍ଜ କରିଛନ୍। ଆଉ ଏଇଟା ଫେଲିସିଟେସନ ନାଇଁ କହେ, ଏଇଟା ନିହାତି ଭାବରେ ଆପଣମାନଙ୍କର ଆଶୀର୍ବାଦ ହେ। ଆଉ ଫେଲିସିଟେସନ ଲାଗି ଆପଣମାନଙ୍କର ଯେନ୍ ଏଇ ଗୋଟେ ଆମର ପ୍ରତି ପ୍ୟାର ଅଛେ, ନିହାତି ଭାବରେ ଏନ୍ତା ରହିଥାଉ, ଆପଣମାନଙ୍କର ଆଶୀର୍ବାଦ ଥାଉ, ଆପଣମାନଙ୍କର ସାଥ ରହେଲେ ନିହାତି ଭାବେ ସଙ୍ଗେ ଆଗକେ ବଢ଼ମା। ଯେନ୍ ଆସୋସିଏସନ ଗୋଟେ କ୍ରିଏଟ କରାହେଇଛେ, ନୂଆପଡ଼ା District Tennis Ball Cricket Association, ମକେ ପ୍ରେସିଡେଣ୍ଟ ରଖିଛନ୍। ଏ କଥା ଗୋଟେ ବି ମୁଇଁ କହିଦେଇଥିସି ଆପଣକେ, ମକେ ପ୍ରେସିଡେଣ୍ଟ ରଖିଛନ୍, ମୋର୍ ବନ୍ଧୁ ସେକ୍ରେଟାରୀ ଆଉ ଟ୍ରେଜରର ଅଛନ୍, ଆଉ ଆମର ଡିଷ୍ଟ୍ରିକ୍ଟ ବୋର୍ଡର ସବୁ ସଦସ୍ୟ ଅଛୁ। ଆପଣମାନେ ବି ଗୋଟେ ଗୋଟେ ମେମ୍ବର। ଯେତେବେଲେ ଆମର ଏକ୍ଜିକ୍ୟୁଟିଭ ବଡିଟା ଫର୍ମେସନ ହେବା, ସମସ୍ତଙ୍କର ଆମେ ମେମ୍ବରସିପ କରେଇଦେମା। ଏବେ ସେଟା ରେଜିଷ୍ଟ୍ରେସନ ହେଇଛେ। ବହୁତ ଦିନୁ ଥିଲା ଟେନିସ୍ ଆସୋସିଏସନ, କିନ୍ତୁ ରେଜିଷ୍ଟ୍ରେସନ ନାଇଁ କରିଥାଏ। ତ ସେ ରେଜିଷ୍ଟ୍ରେସନଟା ଯେହେତୁ ଆମେ ଇ ଜାଗାରେ ଆମେ ଉନ୍ମୋଚନ ନାଇଁ କରିପାରୁ ସେଟାକେ, ରେଜିଷ୍ଟ୍ରେସନରଟା, ଯେନ୍ଟା କି ସେକ୍ରେଟାରୀ କହିସାରିଛନ୍, ଆଉ ପ୍ରେସିଡେଣ୍ଟ ବି କିଛି କରି ନାଇଁ ପାରେ ଯଦି ସେକ୍ରେଟାରୀ ନାଇଁ ଚାହିଁଲେ। ସେକ୍ରେଟାରୀ କହିଛନ୍ କି ଅଲଗା ଦିନେ ଗୋଟେ ଆଉ ଗୋଟେ ହିସାବେ ହେବା। ତ ଯେତେ ବି ଆମର ଆସୋସିଏସନ ମେମ୍ବର୍ସ ଅଛନ୍, ସମସ୍ତଙ୍କୁ ଧନ୍ୟବାଦ ଇ ଆୟୋଜନ କରବା ଲାଗି। ଆପଣମାନଙ୍କର ଏନ୍ତା ସାଥ ରହୁ। ଆଉ ଖାଲି କ୍ରିକେଟ ବୋଲି କରି ନାଇଁ, ଆଜି ଦେଖ ଇନେ ଲେଖା ହେଇଛେ ଆଉ ବନ୍ଧୁତାରେ ଆମେ ଜଡ଼ିତ ଅଛୁ। ତ ଏଇଟା ଆମର ଗୋଟେ କ୍ରୀଡ଼ା ପ୍ରେମୀ ମିଲନ ହେ। ଇନେ ଯେକୌଣସି ଲୋକ ଆସିପାରବା, ଯେ ଏମ୍ପାୟାର, କମେଣ୍ଟେଟର, ଅର୍ଗାନାଇଜର, ସ୍କୋରର ଏନ୍ତା ବୋଲି କରି ନାଇଁ, ଯେ ବି ଖେଲକେ ଚାହୁଁଛେ ସେ ଆସିପାରବା। କାଏଁ ଏଇଟା କ୍ରୀଡ଼ା ପ୍ରେମୀ ମିଲନ ହେ। ଆଉ ଆପଣମାନେ ଯେନ୍ ଭଳିଆ ନିଜର ଖେଲ ପ୍ରେମ ଦେଖେଇ କରି ପାଖେ ଗୋଟେ ଇ ଆୟୋଜନକେ ସଫଳ କରିଛନ୍, ସେଥିର୍ଲାଗି ଆପଣ ସମସ୍ତଙ୍କର ଲାଗି ଗୋଟେ ଜୋରଦାର ତାଲି ହଉ। ବିଶେଷ ରୂପରେ ଦୂରନୁ ଆସିଥିବା ମୋର ବନ୍ଧୁ, କଳାହାଣ୍ଡି ଚିଚିଆରୁ ଆସିଥିବା ସୁଜିତ ଭାଇ, ମୋର ସିହ୍ନା ସାର୍, ବନ୍ଧୁ ବିଶିକେଶନ ବାଗ, ତାପରେ ଆଉ ଉମା ଭାଇ, ଯେତେ ବି ବାହାରୁ ବାହାରୁ ଆସିଛନ୍, ସମସ୍ତଙ୍କୁ ଧନ୍ୟବାଦ। ଆମେ ତ ଲୋକାଲ ଲୋକେ। ଧନଞ୍ଜୟ ମଲ୍ଲିକ, ଯିଏ କି ଆମର ସଞ୍ଚାଳକ, ମୁଇଁ ଯଦି କହେବି, ଲୋକର ଉପରକେ ଯେତେ ଦିଶୁଛନ୍, ଗେହରାଇ ଆର୍ ବହୁତ ଅଛେ। ଧନଞ୍ଜୟ ମଲ୍ଲିକର ମୁଇଁ ଗୋଟେ ଜିନିଷ ତାରିଫ କରସି, ସବୁବେଲେ ସେ most discipline member of our group। ସେ କିନ୍ତୁ ଏତେ ତାଙ୍କର ନିଜର ପର୍ସନାଲ ଲାଇଫରେ ତାଙ୍କର କେତେ ଯେତେ ବି ଯାହା ଥିଲେ ସମୟ ଦେଇଛନ୍, ଆଉ ମଞ୍ଚରେ ଯେନ୍ ସଞ୍ଚାଳନ କରୁଛନ୍ ଯେନ୍ ହିସାବେ, ସେଥିଲାଗି ବହୁତ ବହୁତ ଧନ୍ୟବାଦ। ଧନଞ୍ଜୟ, ନିଜକେ ଟିକେ ତମେ ଆଉ ଟିକେ ଏକ୍ସପୋଜର ଦିଅ, ଆଉ ଆଗକେ ବଢ଼ମା ସଙ୍ଗେ। ମୁଇଁ ସମସ୍ତକେ କହୁଛେଁ, ଆପଣମାନଙ୍କର ଯାହା ଯାହାର ଯେନ୍ ଯେନ୍ ପ୍ରତିଭା ଅଛେ, ଯେତେବେଲେ ବି ଯଦି ମୋର୍ ଯାହା ବି ମୁଇଁ କରିପାରବି, ମୋର୍ ଆଡୁ ସପୋର୍ଟ ସବୁବେଲେ ରହେବା, as usual. Thank you. ଆଜି ମଞ୍ଚ ମଲ୍ଲିକ ଆଜ୍ଞାକେ, ତାପରେ ଧନ୍ୟବାଦ। ନିହାତି ଭାବରେ ଆଜିର ଏଇ ଆମର କାର୍ଯ୍ୟକ୍ରମର ଯେନ୍ ଅର୍ଗାନାଇଜର ଯେନ୍ ମୁଖ୍ୟ ଭୂମିକା ନିଭେଇଥିଲେ ପ୍ରେମଚାନ୍ଦ ଠାରୁ ଆଜ୍ଞା, ରାମ ବେଶୀ ଆଜ୍ଞା, ଦାଦୁ ଖାନ, ସିହ୍ନା ଆଜ୍ଞା, ସୁଜିତ ସାର୍ ଦୂରରୁ ଆସିଛନ୍। ଆଉ ଧନ୍ୟବାଦ ଦେବି ନିହାତି ଭାବରେ ଆମର ବିଶିକେଶନ ବାଗ ଆଜ୍ଞା, ଏତେ ଦୂରୁ ଏତେ ଖରାରେ ଆମର କଥା ରଖିକିନା ସେ ଆସିଲେ। ଆଉ ଆମର ଗଣେଶ ପୋଡ଼ ଆଜ୍ଞା, ତାଙ୍କର ବି ବ୍ୟସ୍ତତା ବହୁଳ ଭିତରେ ସମୟ ବାହାର କରିକି ଆସିଲେ। ଉମାଦେବ ନାଗେଶ ଆଜ୍ଞା, ମନୀଷ ଭାଇ, ଆମର ଯେନ୍ ଆମର ବାଘ ଆଜ୍ଞା ସବୁ ଆସିଛନ୍, ଆମର ସଗରିଆ ଆଜ୍ଞା, ପୀତାମ୍ବର ଭାଇ, ବୃନ୍ଦା ଭାଇ, ଯେତେ ବି ଆମର ଆଜି ଇନେ ପ୍ରେଜେଣ୍ଟ ଅଛନ୍, ସମସ୍ତଙ୍କୁ ଧନ୍ୟବାଦ ମୋର୍। ତ ଆଉ ଗୋଟେ ଜିନିଷ କଥା ମୁଁ କହିବି, ଏଟା ଆମେ ଆଜି ଗୋଟେ ଗ୍ରୁପଟେ ଲେଖା ହେଇଛି, ଗ୍ରୁପର ଯେ ଲେଖା ହେଇଛି, କାଣା ଲେଖା ହେଇଛି ପ୍ରେମ ଆଜ୍ଞା? ଗ୍ରୁପଟେ ଯେନ୍ ଆମେ କ୍ରିଏଟ କରା ହେଇଛି, ଦାଦୁ ବାବା ଗ୍ରୁପ କ୍ରିଏଟ କରିଛନ୍, ସେ ଗ୍ରୁପର ନାଁ ହଉଛି କାଣା? ରିଅଲ ଫ୍ରେଣ୍ଡସ୍ ଆର୍ କାଣା? ବିନା ମତଲବ କେ ଦୋସ୍ତ। ତ ତାର ମାନେ ନାଇଁସେ ଯେ ଆମେ ଖେଲ୍ ସଙ୍ଗେ ଖେଲ୍ କମେଣ୍ଟ୍ରି କରୁଥିଲେ କି ଏମ୍ପାୟାର ଥିଲେ କି ଖେଲ୍ର ମାନେ ଲଭର୍ସ ହିସାବରେ ଆମେ ଫ୍ରେଣ୍ଡ ନାଇଁସେ, ସେତ୍କି ଭିତରେ ଆମର ଏ ଫ୍ରେଣ୍ଡସିପଟା ସୀମିତ ନାଇଁ ରହବାର କଥା, ଦିଲ୍ ଭିତରେ ରହବାର କଥା। ଆର୍ ସମସ୍ତଙ୍କର ସୁଖ ଦୁଃଖରେ ସହଭାଗିତା ରହବାର କଥା। ମୋର ଆଡୁ ମୁଇଁ ସେଟା ସମସ୍ତଙ୍କ ଠାରୁ ନିହାତି ଭାବରେ ଆଶା କରମି। କେବଳ ଆମର ସ୍ପୋର୍ଟସ ଭିତରେ ସୀମିତ ନାଇଁ ରହୁ ଆମର ଫ୍ରେଣ୍ଡସିପଟା, ସମସ୍ତଙ୍କର ସୁଖ ଦୁଃଖ ଭଲ ମନ୍ଦରେ ବି ସମସ୍ତେ ସହଭାଗିତା ରହବାର କଥା ଆଜି ଯୁଗରେ। ତେବେ ଯାଇକିନା ଆମର ଯେନ୍ ଗୋଟେ ଫ୍ରେଣ୍ଡସିପ ଆମର ରହିଛେ, ତାର ଫ୍ରେଣ୍ଡସିପର ଆମର ଭ୍ୟାଲୁ ରହବା। ପୁଣି ଥରେ ସମସ୍ତଙ୍କେ ନିଜର ସମୟ ବାହାର କରିକିନା ଆଜି ଆସଲେ, ପ୍ରେଜେଣ୍ଟ ରହିଲେ, ବହୁତ ଖୁସି ଲାଗଲା। ଆଶା କର୍ମା ଆଗାମୀ ଭବିଷ୍ୟତରେ ଏମିତି ସମସ୍ତଙ୍କର ସହିତ ଆମର ବନ୍ଧୁତା ରହୁ। ଆମର ଏ ଦୁନିଆରେ ତ ଦୁନିଆ ପ୍ରକାର ଅର୍ଗାନାଇଜ ମାନେ ବି କରୁଛନ୍, ତାମାନେ ଦୁନିଆରେ ମିଲନ ବି ହଉଛି। ସେମାନଙ୍କର ଯେନ୍ତା ମିଲନ ହଉଛେ, ତ ସେନ୍ତା ଖାଲି ସ୍ପୋର୍ଟସ ଭିତରେ ସୀମିତ ନାଇଁ ରହୁ, ଯେନ୍ତା ଟିକେ ଆଗରୁ କହୁଥିଲି, ସମସ୍ତଙ୍କର ସୁଖ ଦୁଃଖରେ ସବୁବେଲେ ଆମେ ସହଭାଗିତା ହେଇ ରହୁ, ସେଇଟା ହିଁ ଆମର ରିଅଲ ଫ୍ରେଣ୍ଡସ୍, ବିନା ମତଲବର ଦୋସ୍ତ ହିସାବରେ ରହବା। ସମସ୍ତଙ୍କୁ ଧନ୍ୟବାଦ, ନମସ୍କାର।